ଆପଣର ଗଭର୍ନମେଣ୍ଟର ଯେକୌଣସି ଯୋଜନାର ପଇସା ଦେଖୁନ୍, ଏନ୍ତା କି ଆପଣଙ୍କର ସୁଭଦ୍ରା ହଉ, ପିଏମ୍ କିଷାନ ହଉ, କାଲିଆ ଯୋଜନା ଯେନ୍ ଥିଲା, ଏବେ ସିଏମ୍ କିଷାନ କରାଗଲା, ଏନ୍ତା ବିଭିନ୍ନ ପ୍ରକାର ସ୍କିମ୍ ରହୁଛେ। ଆଉ ସେ ଭିତରୁ ଆଜ୍ଞା ସରକାର ଆପଣମାନକେ ଦେସନ୍ ଡିବିଟି ମାଧ୍ୟମରେ। ଆଉ ଡିବିଟିରେ ଆପଣଙ୍କର ଯେନ୍ ବ୍ୟାଙ୍କ ଥିସି, ସେ ବ୍ୟାଙ୍କରେ ଆପଣମାନେ ନିହାତି ଭାବରେ ପଇସା ପାଇସନ୍। ଆଉ ଇ କଥା ଆପଣମାନେ ସମସ୍ତେ ଜାଣିଛନ୍। ହେଲେ ବ୍ୟାଙ୍କ ଅଛେ ଆଜ୍ଞା, ଏନ୍ତା କେତେଟା ବ୍ୟାଙ୍କ ଅଛେ, ଯେନ୍ ବ୍ୟାଙ୍କ ମନକେ କି ଗଭର୍ନମେଣ୍ଟର ପଇସାଟା ଆଗଲି ଆଇସି, ତ ସେ ବ୍ୟାଙ୍କର ନାଁ ମାନେ ଆପଣମାନେ ନିହାତି ଜାଣବା ଦରକାର ଏ। ଆଉ ସେ ଭିତରୁ ଯଦି ଆପଣମାନେ ସେ ବ୍ୟାଙ୍କରେ ଯଦି ଖାତା ଖୋଲିଛନ୍ ବୋଇଲେ ଆପଣମାନେ ଜଲ୍ଦି ପଇସା ପାଇବେ। ହଁ, ଆପଣ ଅଲଗା ବ୍ୟାଙ୍କ ଖାତା ଖୋଲିଛନ୍ ବୋଇଲେ ବି ସେ ବ୍ୟାଙ୍କରେ ବି ପଇସା ପାଇବେ, କିନ୍ତୁ ଆଗୁଆ ଟିକେ ଅଧା ଘଣ୍ଟା ଘଣ୍ଟେର ଡିଫରେନ୍ସ ଅଧିକା ରହିସି ଆଜ୍ଞା। ଆପଣ ଯେ କହିଦଉଛେ ମୁଇଁ ସେ ବ୍ୟାଙ୍କର ନାଁ ମାନେ, ଆପଣମାନେ ନିହାତି ଧ୍ୟାନ ଦେଇକରି ଟିକେ ଶୁଣନ୍, ଆରାମସେ ଜାନିପାରବେ। ଖାସ୍ ଆପଣମାନଙ୍କର ଲାଗି ଇ ଅପଡେଟଟା। ପହଲା ହିସାବରେ ଦେଖମୁ ବୋଇଲେ ଆପଣଙ୍କର ରହୁଛେ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ। ଆଉ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଯେତେ ବି ଆଜ୍ଞା ମାନେ ଖାତା ଖୋଲିଛନ୍, ସମସ୍ତଙ୍କର ପଇସା ଆଇସି ଆଗୁଆ ଆଜ୍ଞା। ଯେନ୍ତା କି ଆପଣମାନେ ଜାଣିଛନ୍, ସୁଭଦ୍ରା ହଉ, ଆପଣଙ୍କର ସିଏମ୍ କିଷାନ ହଉ, ଗଭର୍ନମେଣ୍ଟର ଯେତେ ବି ସ୍କିମ୍ ରହୁଛେ ଡିବିଟି ମାଧ୍ୟମରେ, ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କରଟା ଆଗୁଆ ପଲେଇ ଆଇସି। ତାପରେ ଆଉ ଗୁଟେ ବ୍ୟାଙ୍କ ରହୁଛେ, ଯେନ୍ଟା କି ସୂର୍ଯ୍ୟ ଉଦୟ ସ୍ମଲ୍ ଫାଇନାନ୍ସ ବ୍ୟାଙ୍କ। ମନେ ରଖୁନ୍, ସୂର୍ଯ୍ୟ ଉଦୟ ସ୍ମଲ୍ ଫାଇନାନ୍ସ ବ୍ୟାଙ୍କରେ ଯେତେ ବି ଆଜ୍ଞା ମାନେ ଖାତା ଖୋଲିଛନ୍, ତାଙ୍କରଟା ବି ପହଲା ଆଇସି ଆଜ୍ଞା। ତାପରେ ରହେଲା ଆପଣଙ୍କର ରହୁଛେ NSDL payment bank. NSDL payment bank ଯେନ୍ଟା କି ରହୁଛେ, ସେନ ବି ଯେତେ ବି ମା ମାନେ ଖାତା ଖୋଲିଛନ୍, ଯେତେ ବି ବାପା ମାନେ ଖୋଲିଛନ୍, ସମସ୍ତଙ୍କର ପହଲା ଯେନ୍ଟା କି ଏନ୍ଏସଡିଏଲ୍ ପେମେଣ୍ଟ ବ୍ୟାଙ୍କରେ ଆଇସି ଆଜ୍ଞା। ତାପରେ ରହେଲା ଆପଣଙ୍କର ରହୁଛେ ଅତି ସୁନ୍ଦର ବ୍ୟାଙ୍କ, ଇଣ୍ଡୁସଇଣ୍ଡ ବ୍ୟାଙ୍କ। ଇଣ୍ଡୁସଇଣ୍ଡ ବ୍ୟାଙ୍କ ଯେନ୍ ରହୁଛେ, ଇଣ୍ଡୁସଇଣ୍ଡ ବ୍ୟାଙ୍କରେ ବି ଆପଣଙ୍କର ପହଲା ପଲେଇ ଆଇସି। ଇ କଥା ଗୁଟେ ଆପଣମାନେ ସମସ୍ତେ ନିହାତି ଜାନବା କଥା ଏ। ଦେଖୁନ୍, ଏବେ 2-4 ଦିନ ତଲେ ମଝିରେ ଜାଣିଥିବେ, ବର୍ଷ 2 ବର୍ଷ ତଲେ ଗୁଟେ ଆରମ୍ଭ କରାଗଲା ଜିଓ ପେମେଣ୍ଟ ବ୍ୟାଙ୍କ। ମନେ ରଖୁନ୍, ଜିଓ ପେମେଣ୍ଟ ବ୍ୟାଙ୍କରେ ଯେତେ ଲୋକର ଆଜ୍ଞା ମାନଙ୍କର ଖାତା ଅଛେ, ତ ସେମାନେ ବି ଜଲ୍ଦି ପଇସା ପାଇସନ୍। ତାପରେ ରହେଲା ଆପଣଙ୍କର Paytm payment bank. Paytm payment bank ଯେନ୍ ଆଜ୍ଞା ମାନେ ଖାତା ଖୋଲିଛନ୍, ତାଙ୍କରଟା ବି ଡିବିଟି ଅଛେ, ସେ ଆଜ୍ଞା ମାନଙ୍କରଟା ବି ଜଲ୍ଦି ପହଲା ପଲେଇ ଆଇସି। ବାକି ଯେନ୍ ବ୍ୟାଙ୍କ ମାନେ ରହେଲା ଆପଣଙ୍କର, ସେ ବ୍ୟାଙ୍କ ମାନକେ ଟିକେ ଆଜ୍ଞା ଘଣ୍ଟେ 2 ଘଣ୍ଟାର ଡିଫରେନ୍ସ ରହିସି, ଆଉ ସେଟା ଆପଣମାନେ ନିହାତି ଭାବରେ ଜାଣିଛନ୍। ଇଥର ଆପଣମାନେ ଜାନିପାରିଲେ ଯେ କେନ୍ ବ୍ୟାଙ୍କରେ ପଇସାଟା ଆଗୁଆ ମିଲସି ବୋଲିକରି। ଏବେ ଆସନ୍ ଜାନମା ଆପଣଙ୍କର କେନ୍ ବ୍ୟାଙ୍କରେ ଡିବିଟି ଅଛେ, ଆଉ ଇଥର ଆପଣଙ୍କର ବ୍ୟାଙ୍କରେ ପଇସା ମିଲବା କି ନାଇଁ ମିଲେ, ଆପଣ ନିଜେ ମୋବାଇଲ ମାଧ୍ୟମରେ ବି ଚେକ୍ କରିପାରବେ। ପୁରା ଅତି ସହଜ ଅଛେ। ତ ଇଥିର୍ ଲାଗି କିଛି କାମ ନାଇଁ ନା, ଆପଣଙ୍କର ମୋବାଇଲ ଓପନ୍ କରବେ, ଆଉ ଓପନ୍ କଲା ପରେ ଇନେ ବହୁତ ସହଜ, NPCI ଲେଖିବେ, NPCI ଲେଖିକରି ସର୍ଚ୍ଚ କରବେ, କିଛି ଲେଖବାର ନାଇଁ ପଡ଼େ, ଏତ୍କି ଲେଖି ଦଉଛନ୍। ଆପଣ ଦେଖିପାରୁଛନ୍, NPCI ଆମେ କାଏଁଥି ଲାଗି ଚେକ୍ କର୍ମା? ଯେତେ ବି ଗଭର୍ନମେଣ୍ଟ ସ୍କିମ୍ର ପଇସା ଆଉଛି, ସରକାର ଯେତେବେଲେ ପଇସା ପଠାସନ୍, ପହିଲା ପଇସାଟା ହେଲା ଦେଖୁନ୍, ଏନପିସିଆଇ ଆଧାର କାର୍ଡ ମାଧ୍ୟମରେ ପଇସା ପଠାସନ୍। ତ ଆଧାର କାର୍ଡରେ ଯେତେବେଲେ ପଇସା ଆଇବାରୁ ଏନପିସିଆଇ ତରଫରୁ ଯେନ୍ଟା କି ସର୍ଭରଟା କାମ କରସି ଗଭର୍ନମେଣ୍ଟର ଯେତେ ବି ପଇସାଟା। ତ ସେଥିଲାଗି ଆମେ କାଏଁ କର୍ମା, ଇନେ ଲେଖା ହେଇଛେ ଦେଖୁନ୍ ଆପଣଙ୍କର, ଆପଣ ସିଲେକ୍ଟ କରବେ, ଆପଣ ରହୁଛେ କଷ୍ଟମର, କଷ୍ଟମର ଅପସନରେ ଆପଣ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣ ତଲକେ ପଲେଇ ଆସବେ। ଆସଲା ପରେ ଭାରତ ଆଧାର ସିଡ଼ିଂ ଯେନ୍ ରହୁଛେ, ତ ଇନେ ହିଁ ଆପଣମାନେ ସିଲେକ୍ଟ କରବେ, ଯାର ଦ୍ୱାରା କି ଗଭର୍ନମେଣ୍ଟର ଯେତେ ବି ସ୍କିମ୍ ରହୁଛେ, ଡିବିଟି ସ୍କିମ୍ ରହୁଛେ, ତ ଡିବିଟି ସ୍କିମ୍ ମାଧ୍ୟମରେ ହିଁ ଆପଣକେ ପଇସାଟା ଦିଆଯାଉଛେ। ତ ସେଥିଲାଗି ଆପଣଙ୍କର ଡିବିଟି ଚେକ୍ କରବାର ନିହାତି ଜରୁରୀ। ତାପରେ ଦେଖୁନ୍, ଆପଣ କାଏଁ କରବେ, ଇନେ ଯେନ୍ଟା କି ଆପଣଙ୍କର ରହୁଛେ, ଆପଣଙ୍କର ଡେବ୍ରି ସାଇଡ୍ରେ ଦେଖୁନ୍, ଡେବ୍ରି ସାଇଡ୍ରେ ଲେଖା ହଉଛେ ଆପଣଙ୍କରଟା, ଇନେ ଲେଖା ହଉଛେ ଆଧାର ମ୍ୟାପ୍, ଆଧାର ମ୍ୟାପ୍ ହିଷ୍ଟୋରିରେ ଆପଣ ଚେକ୍ କରିପାରବେ, କିମ୍ବା ଆଧାର ମ୍ୟାପ୍ ଷ୍ଟାଟସ୍ରେ ବି ଆପଣ ନିଜେ ଚାହିଁଲେ ଚେକ୍ କରିପାରବେ। ଠାରୁ ବେଷ୍ଟ ହେବା ଆପଣ କାଏଁ କରବେ, ଆଧାର ମ୍ୟାପ୍ ଷ୍ଟାଟସ୍ ଉପରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ପହଲା ଅପସନ୍ ହିସାବରେ ଆପଣଙ୍କର ଆଧାର ନମ୍ବରଟା ଇନେ ଏଣ୍ଟର କରବେ। ଆଧାର ନମ୍ବର ଏଣ୍ଟର କରି ସାରଲା ପରେ କ୍ୟାପଚା କୋଡ୍ ଭରିଦେବେ। ଭରି ଦେଇ ସାରଲା ପରେ ତଲକେ ଷ୍ଟାଟସ୍ ଉପରେ କ୍ଲିକ୍ କରବେ, ଯାର ଦ୍ୱାରା କି ଆଧାର କାର୍ଡ ସଙ୍ଗେ ଯେନ୍ ନମ୍ବରଟା ଲିଙ୍କ ଥିସି, ସେ ନମ୍ବରକେ ଓଟିପି ଯିବା। ଓଟିପିଟା ଆପଣ ଭରିଦେଲେ ଆପଣ ଡିଟେଲଟା ସବୁ ଜାନିପାରବେ। ମନେ ରଖୁନ୍, ଆଜି ଯେତେବେଲେ ଆପଣମାନେ ଡିବିଟି ଚେକ୍ କରୁଛନ୍, ଆପଣଙ୍କର ଡିବିଟିଟା ଭଲ୍ ଭାବରେ ଆଜି କାମ ନାଇଁ କରେ। କାଏଁଥି ଲାଗି ନା ଆମର୍ ଓଡ଼ିଶା ଠାନୁ ଆରମ୍ଭ କରି କରି ଭାରତ ବର୍ଷରେ ଯେତେ ବି ଲୋକମାନେ ଅଛନ୍, ଆମର୍ ଭାରତରେ ଯେହେତୁ ସରକାର ଏବେ ପଇସା ଦଉଛନ୍, ତ ସମସ୍ତେ କାଏଁ କରବେ, ଏନପିସିଆଇ କେ ସର୍ଭରକେ କ୍ରାସ୍ ରହେବା, ମାନେ ଗୁଟେ ସର୍ଭରରେ ସବୁ ରହେବା। ତ ତେଣୁ କରି ଆପଣଙ୍କର ଯେତେବେଲେ ଆପଣ ଡିବିଟି ବି ଆଜି ଭଲସେ ଚେକ୍ କରି ନାଇଁ ପାରନ୍, କିମ୍ବା ଆପଣମାନେ ଚାହିଁଲେ ଯେନ୍ଟା କି ଆସନ୍ତା କାଲି ବି ଆପଣ ଚେକ୍ କରିପାରବେ। ଇ କଥା ଗୁଟେ ମନେ ରଖିଥନ୍, ଯେହେତୁ ସରକାର ଆପଣମାନକେ ପିଏମ୍ କିଷାନ ପଇସାଟା ଆଜି ଆପଣକେ ପଠଉଛନ୍ 2000 ଟଙ୍କା, ତ ସେଥିଲାଗି ଏପିଏସ୍ ମାଧ୍ୟମରେ ପଠଉଛନ୍, Aadhaar enabled to payment system ଆଜିକାଲି, ମାନେ ଡିବିଟି ମୋଡ୍ରେ ପଇସା ଆଉଛେ। ତ ସେ ସର୍ଭରଟା ଆପଣଙ୍କର ଏନପିସିଆଇ ଥ୍ରୁରୁ ଆସବା। ତ ସେଥିଲାଗି କାଣା ହେବା, ଏନପିସିଆଇ ଯେତେବେଲେ ଆପଣମାନେ ଚେକ୍ କରୁଛନ୍, ସର୍ଭରଟା ସବୁବେଲେ କ୍ରାସ୍ ହେବା, ଯାର ଦ୍ୱାରା କି ଆପଣ ଭଲ୍ ଭାବରେ ଆଜି ଚେକ୍ କରି ନି ପାରନ୍। କିମ୍ବା ଆପଣ ଯେତେବେଲେ ପିଏମ୍ କିଷାନ ଅଫିସିଆଲି ୱେବସାଇଟ୍‌କେ ଯଦି ଆଉଛନ୍ ବୋଇଲେ ବି, ପିଏମ୍ କିଷାନ ଅଫିସିଆଲି ୱେବସାଇଟ୍‌ରେ ବି ଆପଣ ଚାହିଁଲେ ଆଜି ଭଲ୍ ଭାବରେ ଷ୍ଟାଟସ୍ ବି ଚେକ୍ କରି ନାଇଁ ପାରନ୍। ଇ କଥା ଗୁଟେ ମନେ ରଖିଥନ୍। ଯେତେବେଲେ ଆଜ୍ଞା ମନେ ରଖନ୍, ଯେତେବେଲେ ଆପଣ ପିଏମ୍ କିଷାନ ଅଫିସିଆଲିରେ ପଇସା ସବୁ ଡିଟେଲ୍ ସରକାର ଛାଡ଼ି ସାରବେ, ଛାଡ଼ି କରି 3 ଦିନ ଗଲା ପରେ ଆପଣଙ୍କର ଯେନ୍ ପୋର୍ଟାଲଟା ରହୁଛେ, ପିଏମ୍ କିଷାନ ଅଫିସିଆଲି ୱେବସାଇଟ୍‌ଟା, ସେ ପୋର୍ଟାଲଟା ଭଲ୍ ଭାବରେ କାମ କରବା। କିମ୍ବା ତାପରେ ଆଜ୍ଞା ଦେଖନ୍, ଆପଣ ପିଏମ୍ କିଷାନ ବୋଲି ନାଇଁ, ଆପଣ ସୁଭଦ୍ରା ଯେତେବେଲେ ପାଇଥିଲେ, ସେଟା ବି ଆପଣ ଜାଣିଥିବେ, ଆପଣ ସିଏମ୍ କିଷାନ ବି ଜାଣିଥିବେ, 3ରୁ 4 ଦିନ ଗଲା ପରେ ପୋର୍ଟାଲଟା ଅପଡେଟ୍ ହେଲା ପରେ ସମସ୍ତେ ଭଲ୍ ଭାବରେ ୟୁଜ୍ କରିପାରସନ୍। ସରକାର ଯେହେତୁ ଆଜି ଆପଣକେ ସବୁ ପଇସାଟା ଟ୍ରାନ୍ସଫର କରୁଛନ୍, ସେଥିଲାଗି ଆପଣଙ୍କର ଟିକେ ଲେଟ୍ ହେବା, ଯେନ୍ଟାକି ଆପଣ ଚେକ୍ କରବା ଲାଗି ସର୍ଭରଟା ସବୁବେଳେ କ୍ରାସ୍ ହେବା। ଇ କଥା ଗୁଟେ ମନେ ରଖିଥନ୍। ତ ଆପଣ ଲାଗି ବେଷ୍ଟ ଉପାୟ ରହୁଛେ, ଆପଣ ନିଜର ମୋବାଇଲ ଆପ୍ ମାଧ୍ୟମରେ ଚେକ୍ କରିପାରବେ ଯେ ଆପଣଙ୍କର ପିଏମ୍ କିଷାନ କେନ୍ ବ୍ୟାଙ୍କରେ ଆସୁଛେ କି ନାଇଁ ଆସବା ବୋଲିକରି। ତ ଆଶା କରୁଛେଁ ଆପଣମାନେ ଧାନ ମଣ୍ଡି ଯେନେ ବିକିଛନ୍, ଧାନ ବିକିଲା ପଇସା, ତ ଯେନ୍ ବ୍ୟାଙ୍କରେ ଆପଣ ଧାନ ମଣ୍ଡିର ପଇସା ପାଇଥିଲେ, ସେ ବ୍ୟାଙ୍କରେ ହିଁ ଆପଣମାନେ ପଇସାଟା ଏଥର ବି ପାଇବେ। ତ ଭିଡ଼ିଓ ଯଦି ଭଲ୍ ଲାଗିଥିବା ବୋଇଲେ ନିହାତି ସବସ୍କ୍ରାଇବ୍ କରିଥନ୍, ଯାହା ବି ଅପଡେଟ୍ ଆସବା ଆମେ ଆପଣକେ ଜଣେଇଦେମୁ।